ଜୁହାର ଓଡ଼ିଶା, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଏକଦମ୍ ମସ୍ତ ଥିବେ, ଆମେ ବି ଭଲ୍ ଅଛୁଁ। ଆଜି ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ୱେଲକମ୍। ତ ଆସିଥିଲା ଆମର୍ ସବକର୍ ମନ୍ଥା, ଆରୁ ଯେନ୍ ପ୍ରକାର ମନ୍ଥି କରି ଯାଇଛେ ଯେ କହନେ। ମୁଇଁ ଭାବୁଥିଲି ଫୋନି ବାତ୍ୟାକେ ପଛେ ଛାଡ଼ିଦେବା ବୋଲିକରି, ଲେକିନ୍ ହେନ୍ତା ତ କିଛି ହେଲା ନାଇଁ। ମୁଇଁ ଭାବୁଥିଲି ସମୁଦ୍ର ମନ୍ଥନ ହେଲା ବାକି ପୁରା ମନ୍ଥି ଦେବାରେ, ପୁରା ଗୁଲେଇ ଘାଣ୍ଟି ଦେବା ବୋଲିକରି, ଲେକିନ୍ ସନ୍ଧ୍ୟା ବେଲେ ଟିକେ ବର୍ଷା ହେଲା, ତାପରେ ବାଦଲ ପାଗ୍ ଏଖା କରିଛେ। ତ ଯାହାର ଗାଁ ଥି କି ଯାହାର ଦେଶ ଥି କିନି ଇ ପ୍ରକାର ବର୍ଷା ହଉଛେ ଆର୍ ବାଦଲ ପାଗ୍ କରିଛେ, ତାର୍ ଘରର୍ ହାଲତ ଆମର୍ ଘର୍ ବାଗି ହେବା। କେନ୍ଥିର୍ ଲାଗି ଜାନୁଛନ୍? ଇ ଯେନ୍ କପଡ଼ା ଲତା ସୁଖାବାରଟା, କେନ୍ କବାଟ୍‌ରେ, କେନ୍ ପଲଙ୍ଗ୍‌ରେ, କେନ୍ ଲୋକର୍ ତାରେ, କେନ୍ ଲୋକର୍ ପର୍ଦାନେ, ଇଟା ତ ସବକର୍ ଘରେ ଏଖା ହେସି। କାଲିର୍ ଆମେ ଯାଇଥିନୁ ବଜାର୍, ବଜାର୍ରୁ ଆନିଥିନୁ ମାଛ୍, ଆର୍ ମାଛ୍ ଭାଜି କରି ରାନ୍ଧି କରି ତ ଖାଇଦେଲୁ, ଲେକିନ୍ ଗ୍ୟାସ୍ ପୁଛବାରଟା ଛାଡ଼ି ଦେଇଥିଲୁ ବୋ। କାଲି ସକାଲେ ବି ଲାଇଟ୍ ନାଇଁ ଥିଲା, ଦୁଇପହରେ 2-3 ବଜେ ଘାଏ ଅଧା ଘଣ୍ଟା ବାଗି ଆସ୍ଲା, ତାର୍ ପରେ ଗୋଲ୍ ଗୋଲ୍ ଗଲା ଗୋଲ୍ ଭାଗି ଯାଇଥିଲା ଯେ ତ ଆର୍ ଆସ୍ଲା ହିଁ ନାଇଁ। ତାର୍ ପରେ ଆମେ କେନ୍ତା କର୍ମା? ରନ୍ଧା ବଢ଼ା କରି କରି ମୋବାଇଲ୍ ଲାଇଟ୍‌ରେ ତ ଖାଇଦେଲୁ, ଆର୍ ଆମର୍ ଘରେ ତ ଆର୍ କିଛି ଅପସନ୍ ହିଁ ନାଇଁ ନା, ଖାଲି ମୋବାଇଲ୍ ଲାଇଟ୍ ଗୁଟେ ଅଛେ। ଆର୍ ସେ ମୋବାଇଲ୍‌ର ଚାର୍ଜ ସରିଗଲେ ପାୱାର ବ୍ୟାଙ୍କରେ ଯଦି ଚାର୍ଜ ଅଛେ ତ ଚାର୍ଜ କର୍ମୁ, ନାଇଁ ହେଲେ ତ ନାଇଁ। ହେଥିର୍ଲାଗି କାଲିର ଯେନ୍ ଜିନିଷ୍ ପତର୍ ମୁଇଁ ବଜାରରୁ ଆନିଥିଲି, ସେଟା ମନକେ ମୁଇଁ ଖାଲି ନାଇଁ କରିଥିଲି, ତ ଆଜ୍ ଯାଇକରି ସେଟାକେ ମୁଇଁ ଖାଲି କର୍ମି। ତ କାଲିର କାମ୍ ଆଜ୍ କର୍ମା, ଆଜିର୍ କାମ୍ କାଲ୍‌କେ କର୍ମା, କାଲ୍‌କଟା ପରଦିନ୍‌କେ କର୍ମା। କିଏ କହେଲା ବୋ ଆଜ୍ କରୋ ସୋ କଲ୍ କରୋ, ଆର୍ କଲ୍ କରୋ ସୋ ପରସୋ କରୋ ବୋଲିକରି? ମୁଇଁ କହେଲି ଏବେ ଜଷ୍ଟ, ଆପଣମାନେ ଶୁନି ତ ଥିବେ। ତ ପ୍ୟାରା ସେ ଗୁଟେ କମେଣ୍ଟ କରବେ, ଯଦି ଏତ୍କି ଟାଇମ୍ ହେଲା ନା ସବସ୍କ୍ରାଇବ୍ ନାଇଁ କରବାର୍, ତ ପ୍ୟାରା ସେ ଗୁଟେ ସବସ୍କ୍ରାଇବ୍ କରିଦିଅନ୍ ଆପଣମାନଙ୍କର କ୍ୟୁଟ୍ କ୍ୟୁଟ୍ ହାତେ ନା, କୁଟ୍ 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 ହାତେ ନା। ତ ସବସ୍କ୍ରାଇବ୍ ଯଦି କରିଦେଇଛନ୍, ତ ଇନ ଚାଲ ଫେର୍ ଭିଡିଓ ଦେଖ ଆର୍ କାଣା ତାଲେ। ବାକି ଗୁଟେ ଜିନିଷଟେ ମୁଇଁ ଆଜ୍ ଭାବୁଥିଲି ଯେ ଯେନ୍ ଟୁକିଲ୍ ମାନେ ବୁଆ ମା ଘର୍ ଥି କାହାକେ ଖାତିର୍ ନାଇଁ କରନ୍, ମୁହୁଁ ଉପରେ ଫଟାଫଟ୍ ଜବାବ୍ ଦେଇ ଦଉଥିସନ୍, ମାନେ ଏନ୍ତା ବତର ନକଚଡ଼ି ଥିସନ୍, ଯଦି କେନ୍ ତାକ ଘରକେ ଶାଗ୍ ଟିକେ ମାଗି ଆସିଛେ କି ନୁନ୍ ଗୁଡ଼େକେ ମାଗି ଆସିଛେ, ଛଅ ଥର ଭାବବା ଯେ ସେ ଅଛେ କି ତାର୍ ଘରେ ନାଇଁ ଏ, ଯଦି ଅଛେ ତ ମାଗମି, ନାଇଁ ହେଲେ ତ ନାଇଁ ମାଗେ ବୋଲିକରି। ତ ସେ ଟୁକେଲ୍ ମାନେ ଯେତେବେଲେ ଶାଶ୍ ଘରକେ ଯାଏସନ୍, କେତେ ଭାବି ଚିନ୍ତି କଥା ହେସନ୍, କଥା ହେବାରଟା ପୁରା ଶିଖି ଯାଏସନ୍ ବୋ। କାହାକେ କେନ୍ତା କହେଲେ ଭଲ୍ ଲାଗ୍‌ବା, କାହାକେ କେନ୍ତା କହେଲେ ଖରାପ୍ ଲାଗ୍‌ବା। ତାର୍ ପରେ ସେମାନେ ଯେତେବେଲେ ମା ହେସନ୍, ଯେନ୍ ମାନେ କି ନିଜର୍ ଭାଇ ବୁହେନ୍ ସାଙ୍ଗେ ଖଣେ ଭାଗ୍ କରି କରି ନାଇଁ ଖାଉଥିବେ, ମାନେ ଟିକେ ଛି ଦେଲେ କିନି ଇଟା ପୁରା ଲାତ୍ ଆର୍ ବିଧା ଚଟକନ୍ ବାଟେ ପୁରା ଖାଲି କଥାବାର୍ତ୍ତା, ଆରୁ ଥୁତନା ଥୁତନି ଆର୍ କଥାବାର୍ତ୍ତା ନାଇଁ ନା, ଜାନିଛ କିନି? ସେ ଟୁକେଲ୍ ମାନେ ଯେତେବେଲେ ମା ବନସନ୍, ସେ ଛୁଆ ମାନେ ଯେତେବେଲେ ଖାଇବେ ନାଇଁ କେଁ, ସେମାନଙ୍କର୍ ପେଟ୍ ପୁରଲା ବେଲେ ମା ମାନଙ୍କର୍ ପେଟ୍ ପୁରି ଯାଉଥିସି। ଆର୍ ମା ମାନଙ୍କର୍ ମାନେ ଏନ୍ତା ଗୁଟେ ସୋଚ୍ ହେସି ଯେ କିନି ମୁଇଁ ନାଇଁ ଖାଇ କରି ବି କିନି ମୋର୍ ଛୁଆ ମାନଙ୍କର୍ ଲାଗି ଦୁରା ରଖି ଦେଇଥିସି। ମାନେ ଏତ୍କି ବଦଲାବ୍ କେନ୍ତା ଆସିଯାଏସି ସେମାନଙ୍କର୍ ଭିତରେ ବଲସି। ଆମେ କିନି ମା ମାନେ ଜାନିଥିସୁଁ ଯେ ବୁଢ଼ା ବୁଢ଼ୀ ବେଲକେ ଯେନ୍ତା ବଲଦ୍‌କେ ନେଇକରି ଜଙ୍ଗଲେ ଛଡ଼ା ହେଇଥିଲା, ହେନ୍ତା ଆମ୍‌କେ ବି ଦିନ୍‌ଟେ ଜଙ୍ଗଲେ ନେଇକରି ଛାଡ଼ିଦେବେ। ଜଙ୍ଗଲେ କେଁ ଭିନେ କରିଦେବେ, ହେଇଟା କଥା କହୁଛେଁ। ତ ଫେର୍ ବି କିନି ଆମେ ଭାବସୁଁ ଯେ କିନି ଆମର୍ ଛୁଆମାନଙ୍କର୍ ଭବିଷ୍ୟତ୍, ଆମର୍ ଛୁଆମାନେ କେନ୍ତା କରି ଆମେ ଯେନ୍ତା ରହୁଛୁଁ ତାର୍ ଦୁଇ ଗୁଣା ଅଧିକା ଭଲ୍ କରି ରହେବେ, କେନ୍ତା କରି ଭଲ୍ ଭବିଷ୍ୟତ୍‌ଟେ ବନାବେ, ସେମାନକେ ଆମେ କେନ୍ତା କରି ମଣିଷ୍ ବନାମୁ। ଆମେ ହେନ୍ତା ମତଲବୀ ଲୋକଟେ ଦେଖ, କେନ୍ତା ମତଲବ୍, ଇ ଦୁନିଆରେ କିଏ କାହାର୍ ନାଇଁ ସେ ବୋ, ସଭେ ମତଲବୀ। ଆମେ ବି ଆମର୍ ଛୁଆମାନଙ୍କର୍ ହିସାବେ ଆମେ ଜିଉଛୁଁ, ଆମର୍ ଛୁଆମାନଙ୍କର୍ ଲାଗି ଜିଉଛୁଁ। ଦୁନିଆରେ 99% ମା ଥିବେ ଯେ ତାକର୍ ଛୁଆମାନଙ୍କର୍ ଲାଗି ହିଁ ସେମାନେ ବଞ୍ଚୁଥିବେ। ହେନ୍ତା ଗୁଟେ ଅଧେ ଥିବେ କୁଲାଙ୍ଗାର୍, ଅଲକ୍ଷ୍ମୀ, କାଣା କହେସନ୍ ରେ ବୁଆ? ହଁ, ଜାଣା ବି କହେସନ୍, ହେଇ ଅ ତି ଯାଏସି ନା, ମୁଇଁ ବି ନି ଜାନେ। ସେ ମେହେଜି ମାନେ ଏଖା ତାକର୍ ଛୁଆମାନକେ ନି ଭାବୁଥିବେ ରେ ବୁଆ, ନି କେଁ? ତ ସେ କଥା ତ ଛାଡ଼ନ୍, ଆରୁ କିଛିଟା ଥିସନ୍ ଯେ କିନି ନିଜର୍ ଜରୁରତ୍ର ବେଲ୍‌କେ ତ ପହେଲା ତମର୍ ତରା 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 ହେବେ। ତମେ କିନି ସେମାନକେ କୁକୁର୍‌କେ ଯେନ୍ତା ଢେକାନ୍ ମାରଲେ କ୍ୟକ୍ କ୍ୟକ୍ କରି କରି ଭାଗ୍‌ସି ଆର୍ ଫେର୍ କ୍ୟକ୍ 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 କରି କରି ନାଇଁ କୁଚି ହେସି କେଁ? ହେନ୍ତା ନିଜେ ନିଜେ କୁଚି ହେଇ ଆସ୍ବେ। ଆର୍ ତାର୍ ମତଲବ୍ ତମର୍ ଉପରେ ଯେତେବେଲେ ସରିଯିବା, ତମେ ହର୍ ଏକ୍ ଜିନିଷ୍ରେ ସପୋର୍ଟ କରବ, ହର୍ ଏକ୍ ଜିନିଷ୍ରେ ହେଲ୍ପ କରବ, ତାର୍ ପରେ କିନି ତାକର୍ ଅସଲି ରୂପ୍ଟା ଦେଖାବେ ସେମାନେ, ଜାନିଛ କିନି? ଏନ୍ତା ବତରେ ଅସଲି ରୂପ୍ଟା ଦେଖାବେ ଯେ କିନି ତମର୍ ଜିନ୍ଦଗି ଝଣ୍ଡ ହେଇଯାଉ, ତମେ ବରବାଦ୍ ହେଇଯ, ତମେ ମରିଯ, ତମେ ବଞ୍ଚିଥିଅ, ସେମନ୍କେ କିଛି ଫରକ୍ ନାଇଁ ପଡ଼େ। ଫରକ୍ ଯଦି ପଡ଼ବା ନିଜର୍ ମତଲବ୍ ଥି। ତାର୍ ପରେ ବି କିନି ସେମାନେ ଆଶ୍ ରଖ୍ସନ୍ ଯେ କିନି, ମାନେ ସେ ଲୋକଟା ଆମର୍ ସାଙ୍ଗେ କଥା ହେତା, ସେ ଆମକେ ପଚରାତା। ତାର୍ ପରେ ବି କିନି ସେମାନେ ଭାବସନ୍ ଯେ କିନି ମୋର୍ କିଛି ଦୋଷ୍ ନାଇଁ ଥାଇ, ସେଟା ମତେ ଲୋକ୍ ଶିଖାଲେ, ସେଟା ମୁଇଁ ଲୋକର୍ ହିସାବରେ କନି, ମୋର୍ ସେଠି କିଛି ପାଞ୍ଚ ପଇସାର ଦୋଷ୍ ନାଇଁ। ଆରେ ହେନ୍ତା ବି ହେସି, ନିଜର୍ ଦୋଷ୍ ଅଲଗା ଲୋକର୍ ମୁଡ଼େ ଲଦବାଟା କେତେ ସହଜ୍ ଦେଖ ତ, ଯେନ୍ତା କି ବୋତଲ୍ ଭିତରେ ତେଲ୍ ଭରବାଟା। କିଛି ଲୋକକେ ଦେଖ ଆରୁ ଗିରଗିଟ୍କେ ଦେଖ, ଗିରଗିଟ୍ ହେତେ ଜଲଦି ରଙ୍ଗ ନାଇଁ ବଦଲଉଥିବା, ଇ ମଣିଷ୍ ମାନେ ଯେତେ ଜଲଦି ରଙ୍ଗ ବଦଲାସନ୍। ତମର୍ ମୁହଁ ଆଗେ ଗୁଟେ ଥିବେ, ତମର୍ ପଛ୍ ଆଡ଼େ ଗୁଟେ ଥିବେ, ତମର୍ ମୁହଁ ଆଗେ ଯେନ୍ତା ଦେଖେଇ ହଉଥିବେ, ତମର୍ ପଛ୍ ଆଡ଼େ ତାର୍ ଅପୋଜିଟ୍ ଥିବେ। ଯେତେବେଲେ ମୁଇଁ ୟୁଟ୍ୟୁବ୍ ଖୁଲଲି, ତାପରେ ଦୁନିଆକେ ଦେଖଲି, ତାର୍ ପରେ ଯାଇକରି ମୁଇଁ ଜାନଲି ଯେ କିନି ଦୁନିଆରେ କେନ୍ତା କେନ୍ତା ଦୁଇ ମୁହଁ ଥିଲା ଲୋକ୍ ଅଛନ୍। ଦୁଇ ମୁହଁ ସାପ୍ ଥିଲା କେବେ ଦେଖି ନାଇଁ ଥିବ, ସାପ୍ ମୁଡ଼ି ଥିଲା ସାପ୍, ଲେକିନ୍ ଦୁଇ ମୁହଁ ଥିଲା ଲୋକ୍ ଗୁଟେ ମୁହଁରେ ହିଁ ଦେଖବ ଯେ ସେ ତମର୍ ମୁହଁ ଆଗେ କେନ୍ତା ଥିବା, ତମର୍ ପଛ୍ ଆଡ଼େ କେନ୍ତା ଥିବା। ମତେ କିନି ଜଣେ ଭାଇଟେ ପଚରଉଥିଲେ ଯେ ଦିଦି, ଆରୁ ତମେ ଷ୍ଟାଟସ୍ରେ ଲଗାଲ କି ନାଇଁ, ତମର୍ ୟୁଟ୍ୟୁବ୍ ଲିଙ୍କ୍କେ ସେୟାର କଲ କି ନାଇଁ, ଲୋକମନକେ କେନ୍ତା ସେୟାର କରିଥିଲ, ଲୋକମାନେ କେନ୍ତା ଜାନିଥିଲେ? ତ ମୁଇଁ କିନି ଯେତେବେଲକେ ୟୁଟ୍ୟୁବ୍ ଷ୍ଟାର୍ଟ କରିଥିଲି, ନା ମୁଇଁ ଷ୍ଟାଟସ୍ ଲଗେଇଥିନି, ନା ମୁଇଁ ଫେସବୁକ୍ରେ ଦେଇଥିନି। ମୁଇଁ ଫେସବୁକ୍ରେ ଗୁଟେ ଦୁଇ ଦିନ ଦେଇଥିନି, ଲେକିନ୍ କେନ୍ ଗୁଟେ ଅଡ଼େଇ କରି ଦେଖିଥିତା। ଆରୁ ମୁଇଁ ଷ୍ଟାଟସ୍ରେ ଲଗେଇଥିଲେ ବି ଥରେ କି ଦୁଇ ଥର ଲଗେଇଥିମି ବେଲେ ବି କିନି କେନ୍ ଗୁଟେ ବି ନାଇଁ ଦେଖି। ତ ମୁଇଁ କିନି ସେଦିନୁ ଦେଖବାର୍, ମାନେ ଲଗାବାର୍ ହିଁ ଛାଡ଼ିଦେଲି। ମୁଇଁ ଯାହା ବି କମେଇଛେଁ, ଇ ଯେନ୍ ଲୋକ୍ ବାକ୍, ସବସ୍କ୍ରାଇବର, ପଇସା, ଲାଇକ୍ସ, କମେଣ୍ଟ, ଇ ଯେନ୍ ନାଇଁ କେଁ ସବୁ ଜିନିଷଟା କିନି ମତେ ବାହାର ଲୋକ୍ ସପୋର୍ଟ କରିଛନ୍। ଆମର୍ ଘରେ କିନି ମୁଇଁ ଯଦି କାହାକେ ବି ମାଙ୍ଗମି ଫୋନ୍ ଆର୍ ସବସ୍କ୍ରାଇବ୍ କରିଦେଥିମି ବେଲେ କିନି ସେ ଫେର୍ ଖୁଜି କରି ଅନସବସ୍କ୍ରାଇବ୍ କରିଦଉଥିଲେ। ଆରୁ ତାର୍ ପରେ ବି କିନି ଯଦି କିନି ମୋର୍ ଭିଡ଼ିଓ କାହାକେ ସେୟାର କରମି ବେଲେ ବି କିଏ ଦେଖୁ ନାଇଁ ଥାଇ। ଯାହା ବି ଲୋକ୍ କିନି ବାହାର ଲୋକ୍ ସପୋର୍ଟ କରସନ୍, ବାହାର ଲୋକ୍ ତମର୍ ହେଲ୍ପ କରସନ୍, ତମର୍ ଘରେ ଘରେ ଏଖା ତମକେ ପହେଲା ସପୋର୍ଟ ନାଇଁ କରନ୍, ତମର୍ ଘରେ ଏଖା ପହେଲା ନାଇଁ କହନ୍। ତ ଯେତେବେଲେ ପହେଲା କରି କିନି ମୁଇଁ ସବସ୍କ୍ରାଇବର, ମୋର୍ 1000 ସବସ୍କ୍ରାଇବର ହେଲା, ମନିଟାଇଜ୍ ହେଲା, ତାର୍ ପରେ କିନି କିଛିଟା ଲୋକ୍ ମତେ ସବସ୍କ୍ରାଇବ୍ କରି କରି ଆର୍ ଉଲ୍ଟି କହିଛନ୍ ଯେ କଲ୍ କରିକିରି, ମେସେଜ୍ କରିକିରି ବି ଯେ ମୁଇଁ ତମକେ ସବସ୍କ୍ରାଇବ୍ କରିଛେଁ। ତ କାଏଁ ଯେ କଲ? 1000 ସବସ୍କ୍ରାଇବର ପୁରି ଗଲା ନା, ତ ଏତେ ଏହସାନ୍ ଜତାବାର ଆବଶ୍ୟକ ନାଇଁ ନା। ମୁଇଁ ମୁହଁ ଉପରେ କହିଦିଛେଁ, କାରଣ କିନି ମତେ ବହୁତଟେ ଲୋକ୍ ବାହାରର୍ ସପୋର୍ଟ କରୁଛନ୍। ଯେନ୍ ମାନକେ କିନି ମୋର୍ ହେଲ୍ପ ଦରକାର୍ ଥିଲା ବେଲେ ମୁଇଁ ହେଲ୍ପ କରସିଁ, ଯେନ୍ ମାନକେ ମୋର୍ ସପୋର୍ଟ ଦରକାର୍ ଥିଲା ବେଲେ ମୁଇଁ ସପୋର୍ଟ କରସିଁ, ଯେନ୍ ମାନକେ ଆଗାଡ଼େ ପଛାଡ଼େ ମୁଇଁ ଠିଆ ହେଇଥିସି, ଯେତେବେଲେ ଆବଶ୍ୟକ ଲାଗ୍ସି ମୁଇଁ ଥିସି, ସେ ଲୋକର୍ ମାନକର୍ ଟାଇମ୍ ଆସ୍ଲା ବେଲକେ କିନି ସେମାନେ ମୋର୍ ସପୋର୍ଟରେ କେତେବେଲେ ବି ନାଇଁ ହେଇ। ଯେନ୍ ମାନକେ ମୁଇଁ କେବେ ଦେଖବାର୍ ନାଇଁ, ଚିହ୍ନବାର୍ ନାଇଁ, ଜାନବାର୍ ନାଇଁ କି ସେମାନକେ ମୁଇଁ କିଛି ତିର୍ ହେଲ୍ପ ନାଇଁ କରବାର୍, କିଛି ତିର୍ ସପୋର୍ଟ ନାଇଁ କରବାର୍, ସେମାନେ ଆସିକରି ମତେ ସବସ୍କ୍ରାଇବ୍ କଲେ, ମତେ ସପୋର୍ଟ କଲେ, ମୋର୍ ଭିଡ଼ିଓକେ ଦେଖଲେ। ସେଥିର୍ ଲାଗି ଜୀବନ ଭର୍ ମୁଇଁ ସେମାନକର୍ ପାଖେ ଋଣୀ ହେଇକରି ରହେମି, ଯେନ୍ ମାନେ କି ମତେ ଜାନବାର୍ ବି ନାଇଁ। ଆର୍ ଯେନ୍ ମାନେ ମତେ ଜାନିଛନ୍, ଚିହ୍ନିଛନ୍, ସେମାନେ ମତେ କେତେବେଲେ ବି ସପୋର୍ଟ ନାଇଁ କରି। ଆର୍ ଉଲ୍ଟି କହେବେ ଯେ କିନି, ହଁ, ହେ ପଡ଼ାର୍ ଲୋକଟା ହେତେ ସବସ୍କ୍ରାଇବର ହେଲା, ସେତେବେଲେ ମୋରଟା 10,000 ପାର୍ ହେଇସାରିଥିଲା ନା। ଫେର୍ ବି ଆମେ ଯେନ୍ଟା କରୁଥିନୁ, ସେଟା ହଉଛେ ଆମେ ଛୋଟ୍ ଜାତିର୍ ଲୋକ୍ କିନି, କାରଣ କୁମ୍ହାର୍ ଲୋକ୍, ଛୋଟ୍ ଜାତିର୍ ଲୋକ୍, ସେଥିର୍ ଲାଗି ଆମେ ସାୟଦ୍ ଇ ସବୁ ଜିନିଷ୍ର ଲାୟକ୍ ନାଇଁ ସେ। ଲେକିନ୍ ଯେନ୍ ମାନେ ଉଚ୍ଚ ଜାତିରେ ଅଛନ୍, ଯେନ୍ ମାନେ ଆମର୍ ପାଏନ୍ ବି ନାଇଁ ଛିଅନ୍, ଏନ୍ତା ଉଚ୍ଚ ଜାତିର ଲୋକ୍ ମାନେ, ସେମାନେ ଯଦି ଡାନ୍ସ କରବେ, ରିଲ୍ସ ବନାବେ, ଭିଡ଼ିଓ ବନାବେ, ସକାଲେ ଜଗିଂ କରିଯିବେ, ସେମାନେ କିନି ହେଟା ଭଲ୍। ଆର୍ ଆମେ ଯାହା କରସୁଁ ଖରାପ୍। ତ ମତେ ବି ବହୁତ୍ ଖରାପ୍ ଆସିଥିଲା, ବହୁତ୍ ସାରା ଜିନିଷ୍କେ ସହେଲା ପରେ ଯାଇକରି ମୁଇଁ ବି ଗୁଟେ ଜିନିଷ୍ଟେ କରିପାରିଥିଲି। ଆଜିକା ଡେଟ୍ରେ ସକ୍ସେସ୍ ହେଇଛେଁ, ଆରୁ ଯାହା ବି ମତେ ମିଲିଛେ, ବହୁତ୍ ମିଲିଛେ, ସେଥିର୍ ଲାଗି ସବକେ thank you so much. ଆର୍ ଇନ କିନି ପାସ୍ତାଟା ହେଇଯାଇଥିଲା ରେଡି, ଆରୁ ଇନ ଆମେ ତିନି ଜଣ ଏଖା ଗୁଟେ ଥି ମିଶିକରି ଖାଇଥିନୁ, ଆୟୁ, ଅଂଶୀ ଆର୍ ମୁଇଁ। ଦୁଇ ଜଣ ଖାଇବେ, ତାପରେ ଯିବେ ପଢ଼ି। ଇନ ଆୟୁ ମୋବାଇଲ୍ ଦେଖି ଦେଖି ଖାଉଥିଲା, ତ ତାର୍ ଉପରେ ବି ଟିକେ ରଡ଼ୁଥିନି, କାରଣ ଖାଏଲା ବେଲକେ କିନି ମତେ ଟିକେ ଭଲ୍ ନାଇଁ ଲାଗେ କି ମୋବାଇଲ୍ ଦେଖି ଦେଖି ଖାଏବେ ବୋଲିକରି। ତାର୍ ପରେ କିନି ଇଟା ସରଲା। ତାପରେ ଆୟୁ କହି କରି ଯାଇଥିଲା ଯେ ମା ଗୋ, ପପକର୍ନ ବନେଇଦେବୁ ବୋଲି। ତ ଇନ ମୁଇଁ ବନଉଥିଲି ପପକର୍ନ। ଗଲା ଥର କଢ଼େଇରେ ବନେଇଥିଲି ବେଲକେ ଭଲ୍ ନାଇଁ ବନିଥିଲା, ତ ଇଥର ମୁଇଁ ପ୍ରେସର କୁକରରେ ବନଉଛେଁ। ଏବେ ୟୁଟ୍ୟୁବ୍‌ର ଏଲଗୋରିଦମ୍ ଗୁଟେ ହେଇଛେ, ଯେନ୍ ଆସିଛେ, ଯେନ୍ଟା କି ହଉଛେ କୋଲାବର ଗୁଟେ ଆଇସଛେ, ଆପଣମାନେ ଜାନିଥିବେ। ଯଦି ଆମର୍ ସାଙ୍ଗେ ଯଦି କିଏ କୋଲାବ କରବା, ତ ସେ ସାମ୍ନା ବାଲା ଲୋକଟା ବି ଆମର୍ ଚ୍ୟାନେଲ୍‌ରେ ଆସ୍ବା, ତ ଭ୍ୟୁ ଅଧିକା ଯିବା କି ଅଧିକା ଲୋକ୍ ଜାନି ପାରବେ। ତ ସରକାର ଯେନ୍ତା ନାଇଁ କେଁ, ଯେନ୍ ଯେନ୍ ଜାଗାରେ ଉନ୍ନତି ହେଇଛେ, ସେ ସେ ଜାଗାକେ ଉନ୍ନତି କରୁଛେ, ଲେକିନ୍ ଆମର୍ ବାଗି ସାଇଡ୍ ଗାଁ ମନକେ ସାଇଡ୍‌ରେ ହିଁ ପକେଇ ଦେଇଛେ। ହେନ୍ତା ୟୁଟ୍ୟୁବ୍‌ରେ ବି ଯଦି କିଛି କାମଟେ ଆସୁଛେ, କିଛି ଜିନିଷଟେ ଆସୁଛେ, ସେ ଉପରେ କାମ ବିଲକୁଲ ବି ନାଇଁ ହେବାର୍। କେନ୍ତା ମୁଇଁ ଇ ଜିନିଷଟା କହେଲି? ଯେନ୍ କାମଟା ହେବାର୍ କଥା, ସେ କାମଟା ଟୋଟାଲି ହିଁ ନାଇଁ ହଉଛେ। ବେଲେ ଦେଖ, ମୁଇଁ ମୋର୍ ଯେତେ ଭିଡ଼ିଓ ଥିଲା, ମୁଇଁ ଦୁଇ ଚାରିଟା ପ୍ରମୋଟ୍ କରିଛେଁ, ମୋର୍ ହିଁ ଚ୍ୟାନେଲ୍‌ରେ ମୁଇଁ ପ୍ରମୋଟ୍ କରିଛେଁ। ତ ସେନ ଯଦି ଅଧିକା ଭ୍ୟୁ ଯାଉଥିତା, ଦୁଇ ତିନ୍ ସବସ୍କ୍ରାଇବର୍ ମାନେ ଦେଖୁଥିତେ, ଅଧିକା ଭ୍ୟୁ ଯାଉଥିତା, ବେଲେ ଗୁଟେ ସେ ଜିନିଷଟାକେ କାମରେ ଆନି ହେତା, ସେ ଜିନିଷଟା ପ୍ରମୋଟ୍ କଲେ ବି ଲାଭ୍ ଦେତା। ଲେକିନ୍ ସେନ କିନି ମୋର୍ ବହୁତ ହି ଭ୍ୟୁ କମି ଯାଉଛେ, ମାନେ ଭ୍ୟୁ ଟୋଟାଲି ହିଁ ନାଇଁ ଆସବାର୍ ସାଙ୍ଗେ ସମାନ। ତ କାଣାକେ ତମେ ସେ ଜିନିଷଟାକେ ୟୁଟ୍ୟୁବ୍‌ର କେ ୟୁଜ୍ କରବ, ହେଟା କହ। ତ ହେନ୍ତା କିଛି ହେଇଥିଲା, ତ ମତେ ଭଲ୍ ନାଇଁ ଲାଗବାର୍ ସେଟା ଗୁଟେ ଆସିଛେ ବେଲକେ। ଆଏଜ୍ କାଏଲ୍ ୟୁଟ୍ୟୁବ୍ କାଣା କରୁଛେ, ମୁଇଁ ନିଜେ ବି ବୁଝି ନାଇଁ ପାରବାର୍, ଆରୁ ସଭେ ହିଁ ନାଇଁ ବୁଝି ପାରବାର୍। ନିଜର୍ ଗୋଡ଼େ ନିଜେ ହିଁ କୁହ୍ଲାଡ଼ି ମାରୁଛେ ବାଗି ଲାଗୁଛେ। ଦେଖ, ଆଘ ତ ବହୁତ ହି ବଢ଼ିଆ ଥିଲା, ଜାଣା ଗୁଟେ ବି ପୋଷ୍ଟ କରି ପାରୁଥିଲ, ଲେକିନ୍ ଏବେ କିଛି ପୋଷ୍ଟ କରି ନାଇଁ ହେବାର୍। ସାୟଦ୍ ୟୁଟ୍ୟୁବ୍‌କେ ନିଜର୍ ଚାବଲା ନା। ଯଦି ଇ ଯେନ୍ ମୁଇଁ ଆଏଜ୍ ହି ଇ ବାବଦରେ କଥା ହଉଥିଲି ଜଣଙ୍କ ସାଙ୍ଗେ, ଯଦି ୟୁଟ୍ୟୁବ୍ ଆମରଟା US dollar, ତ ଆମେରିକାର ସରକାର ଯେନ୍ ଆମର୍ ପଏସା ନଉଛେ 45%, ଫିର୍ ଟ୍ୟାକ୍ସ ନଉଛେ ଅଲଗ୍ ସେ, ତ ଯଦି ଆମେ 15% ଦଉଛୁଁ ଆମର୍ ଇଣ୍ଡିଆ ଗଭର୍ନମେଣ୍ଟକେ, 45% ଦଉଛୁଁ US ଗଭର୍ନମେଣ୍ଟକେ, ଆମେରିକାର ଗଭର୍ନମେଣ୍ଟକେ, ତ ଆମେ କାଣା ପାଉଛୁଁ କହ? ଆମେ କାଣା ପାଉଛୁଁ? ଆମେ 40% ଗୁଟେ ପାଉଛୁଁ। ତ ଆମେ ଯେନ୍ 60% ଆମର୍ କମେଇ ଭିତରୁ ଯେନ୍ ଗଭର୍ନମେଣ୍ଟକେ ଦଉଛୁଁ, ତ ହେ ଯେନ୍ ଗଭର୍ନମେଣ୍ଟ ଯଦି ଆମକେ ଇନେ ଯଦି ଇଣ୍ଡିଆର ଯଦି ଏନ୍ତା କିଛି ଆପ୍ ଯଦି ବାହାର କରତା ବେଲେ କେନ୍ତା ହେତା କହ? 60% ସେ ନେତା ପଛେ ଆମର୍ନୁ, ଲେକିନ୍ ସେ ଜିନିଷଟା ଆମର୍ ଭାରତର ବିକାଶରେ କାମ୍ ଆସ୍ତା। ଯେନ୍ତା ରୋଡ୍ ରାସ୍ତା, ଇ ଯେନ୍ ଟ୍ୟାକ୍ସ ନେଇ ନେଇ କରି ଯେନ୍ ବନୁଛେ, ଟ୍ୟାକ୍ସ ନଉଛେ ଯେ ଇଟା ପଏସା ହେଲେ କେନ ଯାଉଛେ? ଇଟା ବି ହେ ରୋଡ୍ ରାସ୍ତା, ଫ୍ୟାକ୍ଟ୍ରି, ଇଟା ସେଟା ସବୁ ହେ ସବୁ ହିଁ ବନୁଛେ। ତ ଆମେ ଲୋକକେ ଦଉଛୁଁ ମାତ୍ର, ଆମେ ନିଜେ ସେ ଜିନିଷ୍କେ ଆମେ ଅଲଗା ଦେଶ୍କେ ପୁଷୁଛୁଁ, ଆମର୍ ଦେଶ୍କେ ନାଇଁ ପୁଷି ପାରୁଛୁଁ। ମତେ ଏ ଜିନିଷଟା ଆଏଜ୍ ଫିଲ୍ ହଉଥିଲା ବୋ, ହେଥିର୍ ଲାଗି ଆଏଜ୍ ଆପଣମାନଙ୍କର ସବ୍ ମନର୍ ଭଡ଼ାସ୍ ବାହାର୍ କନି। ପ୍ରେସର କୁକର୍‌ରେ ବନାଲେ ଆକ୍ଚୁଆଲି ବହୁତ ହି ଭଲ୍ ବନୁଛେ। ଆର୍ ଦୁଇଟା ଫ୍ଲେଭର୍ ବାଲା ଏ, ଗୁଟେ ମିଲ୍କି ବଟର୍ କି କାଣା ଗୁଟେ, ଆରୁ ଗୁଟେ, ଇଟା କାଣା ଥିଲା, ସଲ୍ଟ, ଟ୍ୟାଙ୍ଗି ସଲ୍ଟ କି କାଣା ଗୁଟେ ଥିଲା। ମାନେ 10-20 ଟଙ୍କାରେ ଏତେ ସାରା। ଅସଲି। ହଁ, ହଁ। ମା। କାଁଟା? ଲାଲଟା ଥିଲା, ହେଥିର୍ଲାଗି ଲାଲ। ଯେ ମୁଇଁ ତ ଖାଇଥିତି, ରୁଧିର୍ ମୋର୍ ତି ବଢ଼ିଥିଲା, ତମର୍ ତି ତ ରୁଧିର୍ ଅଛେ ନା ବାବୁ। କେନ୍ତା ଗୁହ୍ଲାରୁ ଲୋକଟିଟା ବାବୁ ସେ। ଗୁହ୍ଲାରୁ ଲୋକଟିଟା। ଇ ଲୋକଟା କିନି ଖୁଏଇଦେବା ବୋଲିକିରି ଟୁଣୁ ଟିକେ ସଫା କରି ପକାସି। ଧର, ସବୁ ଖାଇଦେବ କାଏଁ? ଧର, ମୁଇଁ ଖୁଏଇ ଦେଉଛେ, ତମେ ହାତ ନି ଧୋଇବାର। ଆଇବନ୍ ସେ ଦୁରା ରଖିଦେଇଥିସି। ଆମର ମସଲା ରଖିଦେବ। ଇ ଲୋକ୍ ଯେନ୍ ପ୍ରକାର ଲୁକ୍ ଦଉଥିସନ୍ କି ନି, ନାଇଁ, ଖାଲି ଖଟି ଆସିଛେ ଆଜି। ତମେ କେତେ ବର୍ଷ ପୁରା ହେଲା ଖୁଆ? 12। ମଗା ନୂଆ ଖଡ଼ିଆ, ନୂଆ ପାଖରେ ବାନ୍ଧା ଲାଗତା। ଜଣା କାର୍ଯ୍ୟ। ନାଇଁ ପାରେ ଦେଖ। ଏ ନାଇଁ ପାରେ। ଶାଗ୍ ଆନମି ବୋଲେ ଶାଗ୍ ନି ରାନ୍ଧବାର୍, ମୁଇଁ ଏଛେନ୍ ଭାତ୍ ବି ନି ଖାନା। ଚାଲ, ପଳା ଟିକେ ଜଲଦି ଯାଅ, 50 ଟଙ୍କା ଦେବି। ମୁଇଁ 100 ଟଙ୍କା ଦେଲେ ନି ରଖି ଜାନା। ରଗଡ଼ି ଦେଲେ 50 ଟଙ୍କା ଦେବେ, ନାଇଁ ରଗଡ଼ି କରି ମୁଇଁ 100 ଟଙ୍କା ଚୁରେ ପକାନି ନା। ଚୁରେ ଚୁରେ କରି ଦିନେ କୋଟିପତି ହେଇଯିମି ମୁଇଁ। ଲଖପତି ତ ହେଇଛେଁ, କୋଟିପତି ହେଇଯିମି। ଦେଖ, ଦେଖ, ଦେଖ। କେଁଟା ନୁ, କେଁଟା? ନାଇଁ ସେ କେଁଟା, ଛି ଦେଖ, ଛି ଦେଖ। ଛି ଦେଖ। ଛି ଦେଖ ରେ। ଏ ବାରେ। ଆଜ୍ 29 କି 30? 29 କାଏଁ ଯେ? 30 ତାରିଖ ଗିଫ୍ଟ ଦେବ ଭଲା ମତେ। ସାକ୍ଷୀ, ତୋର ବାପର ଗିଫ୍ଟ ଆନିଦେବେ ମତେ। ପଚରା ତୁ କେଁଟା ଆନିଦେବ ବଲ୍, ଇଆଡ଼େ ପଚରା। ଆଜ୍ ଗୋ ପୂଜା ହୋ। ହାଲି। ଏ ସାକ୍ଷୀ। ଜୟ ବୋଲି। ମୁଇଁ ପିଲା ଟୁକିଲିରା ନି କରି ନାଇଁ ଯାଏ, ରାତି ନାଟ ଦେଖି କରି ହେମାନକେ ଝୁମରେ ଝୁମରେ ମୁଇଁ ନି ଆନେ। କାର୍ ରାତ ହେବ କି? ନାଇଁ, ତମେ ଫେର୍ ରାତ ନାଟ ଦେଖ ବଲ୍ ସବୁଆ। ଖାଲି ବୁଲି ବୁଲି କରି ନାଟ କର। ଏ ସାକ୍ଷୀ, କିରାକେ ଛାଡ଼ ହେ, କିରା ଭାଗଲା, ତୋର ବବାକେ ପଚରାନୁ। ଏ, କାଁଟା ଦେବ ଗିଫ୍ଟ, ଗିଫ୍ଟ, ଗିଫ୍ଟ ବଲ୍। କାଁଟା ଦେବ ବଲ୍, କାଁଟା ଦେବ ବଲ୍। ଦେଲି ମେଲି ତକଲେତ, ଦେଲି ମେଲି ତକଲେତ। ଦିଅ ବଲ୍, ଦିଅ ବଲ୍। ଇବୋ, ଇବୋ, ଇବୋ। ଯା। ଯା। ତାର ବୁଆକେ, ତାର ବୁଆ ଦେଖିଲା ଆମେ ତାର ବୁଆ। ତାର ବୁଆ ନା। ହିଟି ପକାସ। ନା ଧନ। ହେଟା କାଁଟା ରେ? କବାଟ ଦେଇଛେ ତ କୁକୁର ଦେଖା ଯାଉଛି। ଏଟା କାଁଟା ରେ? କାଁଟା? ତୁ, ତୁ। ଇ ତ ଭାଗିଆ ତୋର ବୁଆ ନିକେ ଥାନେ ଭାଗିଆ, ଏ ଲୋକ ତ ହିଟି ପକାବେ। ହଁ, ଦେଖ ତ ଚାଚା ଆସିଲେ ନା। ଚାଚା ବଲ୍। ହିଆଡ଼େ ନୁକିଛନ୍। ଚାଚା ବଲ୍। ଚାଚା।